Hello friends, good morning. Hope ସମସ୍ତେ ଭଲ୍ ଥିବେ। ଭଗବାନଙ୍କ ଠାରେ ପ୍ରାର୍ଥନା କି ସମସ୍ତେ ଭଲ୍ ହେଇକିରି ହେଇଥାଉନ୍। ଫ୍ରେଣ୍ଡସ୍, ଏଟା ସକାଲୁ ସକାଲୁ ଚାଲିଛେ ମୋର୍ ଦାଦାର ବିପି ମପା। ଇ ଦିନ କାଣା ହେଲା ନା, ସକାଲୁ ପାନି ଟିକେ ପିଇକିରି ଉଠିଯିବି କହେଲା ବେଲେ ମୁଡ଼୍ଟା ଚକ୍ରାଲା, ବସିଗଲା। ହେଲେ ମୋର୍ ବହେନ୍‌କେ କହେନୁ, ବିପି ଟିକେ ଦେଖିଦେ, କାଏଁଯେ କି ତାର୍ ମାଇଣ୍ଡନେ ସେଇଟା ହିଁ ଚଲୁଥାଏ କି ମୋର୍ ବିପି ଲୋ ଅଛେ ଯେ ହେଥିର୍ ଲାଗି ଏନ୍ତା ହଉଛେ କହିକିରି। ତ ସାଇକୋଲୋଜି ଏ, ମାନେ ଯେନ୍ଟା ସେଟ୍ କରିଥିବେ ମୁଡ଼୍ନେ ସେଟା ହିଁ ତ ଚଲୁଥିବା। ବେଲେ ଟିକେ ଚେକ୍ କରିଦେ ଯେ ହେଲେ ତାର୍ ମନ୍‌ଟା ଶାନ୍ତ ଲାଗ୍‌ବା କହେନୁ। ଏଇଟା ମୋର୍ ବହେନ୍ ଚେକ୍ କରିଦଉଛେ, ଆଉ ତାର୍ ଡ୍ୟୁଟି ଟାଇମ୍ ବି ହେଇଯାଇଥିଲାନ, ବାହାରୁଛନ୍ ଏଇଟା। ଏଇଟା ସାନ୍ ବହେନ୍ ବି ରେଡ଼ି ହଉଛେ ତାର୍ ସାଙ୍ଗେ ଯିବାର୍ ଲାଗି। ଡ୍ୟୁଟି ଯିବାର୍ ଆଗରୁ ଇଟା ଫିର୍ ଓଆରଏସ୍ ପାନି ଟିକେ ବନେଇ ଦଉଛେ ଦାଦାର୍ ଲାଗି। ବୋତଲେ ଇଟା ବନେଇ ଦେଇକିରି ରଖି ଦେଇଥିସୁଁ, ଟିକେ ଟିକେ ପିଉଥାଉ, ଯେତେବେଲେ ଶୋଷ୍ ଲାଗ୍‌ବା କହେସୁଁ। ଆଉ ଆମେ ମାନେ ନା ମେଡ଼ିସିନ୍ ଦେମୁ କି କିଛି ବି ତାର୍ ଦେହ ଖରାପ୍ ଥିବା ଖାଇବାର୍ ପିଇବାର୍‌କେ ଦେମୁ, ହେଲେ ବି ତାର୍ ମନ୍‌ଟା ସୁଖ୍ ନି ଥାଏ। ସବିତା କାହିଁ ଗଲା, ସବିତା କାହିଁ ଗଲା କହୁଥିସି। ମାନେ ଭାବସି ମାନେ ମତେ ଉଲ୍ଟା ପୁଲ୍ଟାଟା ଦେଇଦେବେ କହିକିରି। ଆଉ ଏଇଟା ଆମର୍ ବବିତା ଏପଲ୍ କାଟୁଛେ ଜୁସ୍ ବନେଇ ଦେବାର୍ ଲାଗି। ମୋର୍ ମାମା ଘରେ ଆନି ଦେଇଥିଲେ ଏଇଟା, ତ ସେ ହେତ୍କିକେ ବି ଖାଇ ନି ପାରୁଥିଲା, ମାନେ କେତେ ୱିକନେସ୍ ଥିଲା ଯେ ମତେ ଚାବବାର୍ ଲାଗି ବି ଭଲ୍ ନି ଲାଗ୍‌ବାର୍ କହୁଥାଏ। ତ ଜୁସ୍ ବନେଇ ବନେଇକିରି ଦଉଥିନୁ। ଆଉ ସେ ଜୁସ୍ ଟିକେ ପିଇଦେବା ହେଲେ ଫେର୍ ସେନ ନି ଖାଏଁ, ମୋର୍ ପେଟ୍ ଭରିଛେ, କେତେ ଖାଇବାର୍‌କେ ଦେସ ବୋଲେ। ଏଟା ମେଡ଼ିସିନ୍ ପତର୍ ଦେଇକିରି ମୋର୍ ବହେନ୍ ଆଉ ଡ୍ୟୁଟି ଗଲେ, ଆଉ ସେଆଡ଼ୁ ଆସ୍ଲା ବେଲେ ମାର୍କେଟିଂ କରିକିରି ଆସ୍ଲେ, ମାନେ ଶାଗ୍ ତୁନ୍ କହୁଁ ତ। ଆମର୍ ଗାଁ 7 ଦିନ୍ ଲାଗି ସଟ୍‌ଡାଉନ୍ ଥିଲା, ଆଉ ଏବେ ତ ବଢ଼େଇ ବି ଦେଇଛନ୍। ତ ଦୁକାନ୍ ବଜାର୍, ହାଟ୍ ବଜାର୍ କିଛି ନି ବସବାର୍, ତ ଏଇଟା ନେଇକିରି ଆସିଥିଲେ। ତାକେ ଗାଧବୁ ଯା କହୁଥାଉଁ ବେଲେ, ଇଏ ବା ରାନ୍ଧ ନୁହେଁ ଆଉ ମତେ ଗାଧବାର୍ ଲାଗି କହୁଛ, କହୁଛେ। ତ ମୁଇଁ କୁନ୍ଦ୍ରୁ ଭଜା ଆଉ ଶାଗ୍ ରାନ୍ଧମୁ କହୁଥିଲି ବେଲେ, ମତେ ଟମାଟର୍ ଟିକେ ରାନ୍ଧି ଦିଅ, ଏସବୁ ମତେ ଖାଇକେ ଭଲ୍ ନି ଲାଗ୍‌ବାର୍ କହୁଥାଏ। ଆଉ ସେନୁ ମୋର୍ ସାନ୍ ବହେନ୍ ଆସ୍ଲା, ମୋର୍ ବବିତା, ଆଉ କାଣା ଖାଏବୁ କହ, କାଣା ମନ୍ ଲାଗୁଛେ କହେଲା ବେଲେ, ଦାଏଲ୍ ରାନ୍ଧବ ଆଉ କାଣା ରାନ୍ଧବ, ହେଟା ଖାଏମା ବୋଲି କହେଲା ବେଲେ ହସି ହସି ସଭେ କେନ୍ତା ହେଇଗଲେ। ଆଉ ବରି ଚଟନି ଟିକେ ବନାବୁ ବେଲେ, ବରି ଚଟନି ଥି ଭାତ୍ ଖାଇ ପକାବୁ କହୁଛେ ମୋର୍ ବହେନ୍ ବେଲେ, ହଁ, ଏନ୍ତା ଯେନ୍ତା ଖାଉଛେ ହେନ୍ତା ଖାଏବି ବୋଲି କହେଲା ବେଲେ ସଭେ ହସୁଥିନୁ। ମେଡ଼ିସିନ୍ ଖାଉଥାଏ ବେଲେ, ମାନେ ଦେହେ ଯେତେବେଲେ ଅସୁସ୍ଥ ଥିଲା, ଖାନା ପିନା ଠିକ୍ କରୁଥାଏ। ଇଟା ଟିକେ ଭଲ୍ ହେଇ ଆସ୍ଲା ବେଲେ ନା, ସେନୁ ରକମ୍ କରି ବସ୍ଲା, ଇଟା ନି ଖାଏଁ, ସେଟା ନି ଖାଏଁ ବୋଲିକିରି। ତ ବହୁତ୍ ଟିକେ ମାନେ ଇରିଟେଟିଂ ବି ଲାଗେ। ଯଦି ନି ଖାଏବା ବେଲେ, ହେଲ୍ଥଟା କେନୁ ଭଲ୍ ହେବା କି ଏନର୍ଜି କେନୁ ଆସ୍ବା ଚାଲବାର୍ ବୁଲବାର୍ ଲାଗି? ଜବରଦସ୍ତିର ଖୁଆବାର୍‌କେ ପଡୁଥାଏ, ଖା। ଆମର୍ ନିନି ତ କାଁ ବୋଲେ, ଯେନ୍ ଖାଉଛେ ଆମର୍ ନିନି ବବଲି, ବବା ଖାଏବ ତ ଖାଅ, ନି ଖାଇ ପାରବ ବେଲେ ନା ଫେକିଦେମା ବୋଲେ, ଆଉ ଛାଡ଼ିକିରି ପଲେଇ ଆସେ ବେଲେ ବାଧ୍ୟ ହେଇକିରି ମୋର୍ ଦାଦା ଖାଇଦିଏ ସବୁକେ।